ଜୟ ମା ଭଗବତୀ। ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ନ୍ୟୁ ମିନି ବ୍ଲଗ୍‌କେ। ତ ସକାଲୁ ସକାଲୁ ମୁଇଁ ନି ଉଠବାର୍ ଆଗୁନୁ ୟାନି ଉଠିକିରି ପଲେଇଥିସି ଆମର୍ ଘରକେ। ତାରପରେ ମୁଇଁ ଫ୍ରେଶ୍ ହେଇକିରି କାଣା କାଣା ଟିକେ ଖାଇଦେସି ଆଉ ମୋର୍ ମିଟିଂ ଆଟେଣ୍ଡ କରସି। ଦେନ୍ ମୁଇଁ ଗାଧି ବୁଡ଼ି ପକାସି ଆଉ ଖାଇକିରି ଘରୁ ବାହାରିକି ଦେଖସି ଯେ ୟାନି ଫିର୍ ସେ ଆମର୍ ଘରକେ ପଲେଇ ଆଇଥିସି। ହେତ୍କି ବେଲେ ମାମା ପଲେଇ ଆଇଥିସନ୍ ଘରକେ ଆଉ ଅନୁଷ୍କା ପଲେଇ ଆଇଥିସି କୁଦି କୁଦି ଚକୋଲେଟ୍ ଖାଇବାର୍ ଲାଗି ମାମା ନିକି। ତାରପରେ ମୁଇଁ ଖାଇଦେସି ଝାଲମୁଢ଼ି ଟିକେ, ଆଉ ଝାଲମୁଢ଼ି ଖାଇଲା ଭିତରେ ଶ୍ରୀ ଆଉ ମାମି ପଲେଇ ଆଇଥିସନ୍ ଆମର୍ ଘରକେ ବୁଲି। ତାରପରେ କିନ୍ଦରା ବୁଲା କରୁ କରୁ ମୋର୍ ନଜରଟା ପଡ଼ିଯାଇସି ଇ ଚାରି ମାଷ୍ଟର ଉପରେ। ଦେଖସି ଯେ କାଣା କାଣା ବନେଇ ପକଉଥିସନ୍ ଇମାନେ, ବେଲେ ମୁଇଁ ବି ଟିକେ ହେଲ୍ପ କରିଦେସି। ବୁଆ ଗୋ, କେଡ଼େ କେଡ଼େ ପର୍ସ ଧରିକିରି ଇମାନେ ପଢ଼େଇ ଯାଉଛନ୍ ଯେ କହେଲେ ନି ସରେ। ଦେଖି ପକଉନ୍ ମୋର୍ ସାନ୍ ମାମୁକେ ଟିକେ, ଭାଞ୍ଜି କହେବାର୍ ଜାଗାତି ଦାଇଜି ଦାଇଜି କହୁଥିସନ୍। ଦେଖୁ ଦେଖୁ ଅପି ଅଙ୍କି ପଲେଇ ଆଇଥିସନ୍ ଘରକେ, ଆଉ ଅପି ଖେଲ୍ ଥି ମେଡେଲ ଗୁଟେ ପାଇଛେ ଯେ ତାର୍ ଉସତ୍ କହେଲେ ନି ସରେ। ହେତ୍କି ମତେ ମନ୍ ଲାଗିଯିସି ମୁଢ଼ି ଲୁଡୁ ଖାଏବାର୍ ଲାଗି, ବେଲେ ମୋର୍ ମା ସାଙ୍ଗେ ସାଙ୍ଗେ ମୋର୍ ଲାଗି ମୁଢ଼ି ଲଡୁ ବନେଇ ଦେସି। ଆଜିର୍ ଦିନଟା ଏନ୍ତା ଉତ୍ପାତ ହେଇ ହେଇ ସରିଗଲା। ଆଶା କରୁଛେଁ ମୋର୍ ଭିଡିଓ ମାନେ ଆପଣମାନଙ୍କୁ ବହୁତ ବଢ଼ିଆ ଲାଗୁଥିବା। ଯଦି ଭଲ୍ ଲାଗୁଛେ ବେଲେ ଗୁଟେ ଲାଇକ୍, କମେଣ୍ଟ ଆଉ ସେୟାର କରବାର୍ ଲାଗି ବିଲକୁଲ ବି ଭୁଲବେନି। ଦେଖା ହମା ଆଉ ଗୁଟେ ବ୍ଲଗ୍‌ରେ।